ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ପ୍ରଭା ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରିୟମ୍ ପ୍ରିୟାଂଶୁ ବ୍ଲଗ୍‌କେ। ଆଏଜ୍ ଦେଖମା ନିକେଁ ଗୁଟେ ସୁନ୍ଦର ଭିଡିଓ, ବଏଲେ ନିକେଁ ବୁଲିଗଲାଟା। ସେଟା ଯାଇଛନ୍ ପ୍ରିୟମ୍‌ର ବାପା ଦାରିଙ୍ଗବାଡ଼ି ବୁଲି ଯାଇଥିଲେ। ଆମେ ଯେତେବେଲେ ଏକ୍ସମାସ୍ ଛୁଟିରେ ଗାଁ ଗଲୁ ଆମର୍ ବୁରୋମୁଡ଼ାକେ, ଇମାନେ ଗଲେ ତାକର୍ ସାଙ୍ଗମାନକର୍ ସାଙ୍ଗେ ବୁଲିଗଲେ। ଆରୁ ଦେଖବେ ଭିଡିଓ ଭଲ୍ ଲାଗବା, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଚ୍ୟାନେଲ୍‌ରେ ଯେନ୍‌ମାନେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ, ଆର୍ ପାଖେ ଯେନ୍ ବେଲ୍ ଆଇକନ୍ ଥିସି ସେଟାକେ ବି ଦବେଇ ଦେବେ ବଏଲେ ପହେଲା ଭିଡିଓ ମାନେ ଦେଖି ପାରବେ ଆର୍ କମେଣ୍ଟ ଗୁଟେ ଗୁଟେ କରବେ। ଠିକ୍ ଅଛେ, ଆଗକେ ଦେଖୁନ୍। ଇଟା ନିକେଁ ବାଲିଗୁଡ଼ା ଟାଉନ୍ ପଡ଼ଲା ବାଟେ ଅଟକିଛନ୍। ଇଟା ଦେଖୁନ୍, ଆରୁ କେଡ଼େ ଗୁଟେ ଶିବ ଭଗବାନର ମୂର୍ତ୍ତିଟେ ବସା ହେଇଛେ। ଇନେ ଟିକେ ବୁଲାବୁଲି କଲେ, ତାର୍ ପରେ ଫେର୍ ଆଗକେ ଯିବେ। ଆରୁ ଖପରାଖୋଲନୁ ନିକେଁ 10 ବଜେ ବାହାରିଥିଲେ, ଆର୍ ଇଟା ହେଇଥିବା ଟାଇମ୍ କେତେ, 3 କି 4 ବୋଲୁଥିଲେ, ହେନ୍ତା ବାଜିଥିଲା। ଆର୍ ଇଟା ଫେରି ଆଗକେ ଯାଉଛନ୍। ଦେଖୁନ୍, ସନ୍ଧ୍ୟା ହେଇ ବସିଥିଲାନୁ, ଦୁହି ସାଇଡ୍‌ରେ କେନ୍ତା ଜଙ୍ଗଲ ଅଛେ ପୁରା, କେଡ଼େ କେଡ଼େ ଗଛ୍ ମାନେ ପୁରା ଦିଶୁଛେ ହେଟା, ଦୁହି ସାଇଡ୍ ପୁରା କେତେ ଜଙ୍ଗଲ ହେଟା। ଇନେ ଇଟା ପହଞ୍ଚି ଗଲେ, ସନ୍ଧ୍ୟା ଟାଇମ୍ ହେଲାନ, ରିସର୍ଟରେ ରହେବେ। ଇଟା ଦାରିଙ୍ଗବାଡ଼ି ପହଞ୍ଚି ଗଲେ ଦେଖୁନ୍। ଜହ ଦିନ୍ ବୁଲାବୁଲି ନି କରି, 2-3 ଦିନ୍ ଲାଗଲା, କାଏଁ ହେଲେ ଗଲେ ଦିନେ, ଆରୁ ବୁଲିଛନ୍ ଦିନେ, ତାର୍ ପରେ ଆସିଛନ୍ ଦିନେ, ହେନ୍ତା 3-4 ଦିନ୍‌ର ଟୁର୍ କରିଥିଲେ। ତାକର୍ ସାଙ୍ଗମାନକର୍ ସାଙ୍ଗେ ଯାଇଥିଲେ, ଆର୍ ଆମେ ତ ଯାଇଥିଲୁ ହେଟା ଗାଁ, ଆମର୍ ବୁରୋମୁଡ଼ାକେ ଯାଇଥିଲୁ। ଆରୁ ପ୍ରିୟମ୍‌ର ବାପା ପୁରା ବୁଲବାର୍ ଲାଗି ବଏଲେ ଏକ୍ସପର୍ଟ ଏ, ସବୁଆଡ଼େ ଯାତ୍ରା ପାତି ଗୁର୍ଦୁ ଦେଖସନ୍ ଇମାନେ। ଆର୍ ଇଟା ହନୁମାନ ମନ୍ଦିରଟେ ବନା ହେଇଛେ ଦେଖୁନ୍। ହେ ଉପରକେ ଗଲେ ହେଟା ପୁରା ସବୁଆଡ଼େ ଦିଶୁଛେ ହେଟା। ଆର୍ ଇଟା ହଉଛେ ସନରାଇଜ୍ ପଏଣ୍ଟ ଏ ଇଟା। ଦେଖୁନ୍, ପୁରା ସୂର୍ଯ୍ୟ ନିକେଁ ହାତେ ଧଏଲା ଭଲିଆ କରିଛନ୍, ହେନେ ଫଟୋ ମାନେ ହଉଥିଲେ ହେନ୍ତା। ଇନେ ଫେର୍ ପାର୍କ ଗୁଟେ ଅଛେ, ହିଲ୍ ଭ୍ୟୁ ପାର୍କ ଇଟା। ଆର୍ ଇନେ ଟିକିଟ୍ ଇଟା 20 ଟଙ୍କା ଲେଖାନ୍ ବୋଲୁଥିଲେ, ହେଟା ପାର୍କକେ ଯିବେ, ବୁଲାବୁଲି କରବେ ଦେଖୁନ୍। ପାର୍କ ଦେଖଲେ, ଇଟା କେତେ ସୁନ୍ଦର ହେଇଛେ ପୁରା। ଆରୁ ଦେଖୁନ୍, ଇଟା ପାଖେ ନିକେ ପାଇନ୍ ଚାଷ୍ ହେଇଛେ, ବେଲେ ପାଇନ୍ ଗଛ୍ ମାନେ ହେଟା ଅଛେ କେତେ ବଡ଼ ବଡ଼ଟା। ଇଟା ପାଇନ୍ ଉପରେ ଚାଷ୍ ହଉଛେ ହେଟା ନେ, ଗଛ୍ ହେଟା ଲଗା ହେଇଛେ। ଆରୁ ଦାରିଙ୍ଗବାଡ଼ି ଗଲେ ତ ବଢ଼ିଆଁ ଲାଗ୍ସି ପୁରା, ଆର୍ କେତେ ଥଣ୍ଡା ପଡୁଥିସି ହେଠାନେ। ଆର୍ ଓଡ଼ିଶାର କାଶ୍ମୀର କୁହାଯାଇଛେ ଦାରିଙ୍ଗବାଡ଼ିକେ ପୁରା। ହେନେ କଫି ଚାଷ୍ ବି ହଉଛେ, ଆଗ୍କେ ଦେଖମା। ଆର୍ ଆମେ ବି ଯାଇଥିଲୁଁ ଥରେ, ବେଲେ 2005 ସାଲେ ଯାଇଥିଲୁଁ, ଯେତେବେଲେ ମୁଇଁ ନିକେ ଇଟା ଟ୍ରେନିଂ କରୁଥିଲି ଗୁଟେ ହର୍ଟିକଲଚର୍‌ର। ସେ ଟାଇମ୍‌ରେ ଯାଇଥିଲୁଁ ଆମେ ସାଙ୍ଗମାନେ ସଭେ, ଆର୍ ସେ ହର୍ଟିକଲଚର୍‌ର ଗ୍ରୁପ୍ ଯେତେ ଥିଲୁଁ ସମସ୍ତେ ଯାଇଥିଲୁଁ ଦାରିଙ୍ଗବାଡ଼ିକେ ସେତ୍କି ଦିନୁ। ଇଟା ବେଲେ କେତେ ବଦଲି ଗଲାନ ପୁରା। ଇଟା ନିକେ ଆମେ ଯେତେବେଲେ ଯାଇଥିଲୁଁ, ଇଟା କିଛି କିଛି ବି ନି ଥାଇ। ଇନେ ଦେଖୁନ୍, ଇଟା କେନ୍ତା ବନା ହେଇଛେ ସିମେଣ୍ଟରଟା ସବୁ। ବାକି ଛୁଆମାନେ ଦେଖଲେ ବି ଡରି ମରବେ, ଅରିଜିନାଲ୍ ବଲବ। ଯେତେ ସିମେଣ୍ଟର ବି ବନା ହେଇଛେ, ଅରିଜିନାଲ୍ ଭଲିଆ ଏକା ଦିଶୁଛେ। ଇନୁ ତାର୍ ପରେ ନିକେ କେତେ 5-10 କିଲୋମିଟର ଗଲେ ଇଟା କଫି ବଗିଚା ଅଛେ, ବେଲେ ଇଟା ସେଠାନ୍‌କେ ଯାଇଛନ୍ ଦେଖୁନ୍। ଆରୁ କଫି ବଗିଚା ହେଟା କରାହେଇଛେ ବଡ଼ ବଡ଼ ଗଛ୍‌ରେ ଏକା, ବଡ଼ ବଡ଼ ଗଛ୍ ଅଛେ, ତାର୍ ତଲେ ହେଟା ଜଗା ହେସି ବେଲେ ଛୋଟ୍ ଛୋଟ୍ ଗଛ୍ ହେଇକିରି ଫେର୍ ଲହ ବାହେସି। ଇଠାନେ ନିକେ ଗୋଲମରିଚ୍ ବି ହଉଛେ, ତାର୍ ପରେ ପିପଲି ହଉଛେ, ତାର୍ ପରେ କଫି ବି ହଉଛେ ଇଟା ସବୁ। ଇଟା ଦେଖୁନ୍, କଫି ଫଲିଛେ, ହେଟା ଦିଶୁଛେ କି ନି ଦେଖୁନ୍, ହେଟା ଛୋଟ୍ ଛୋଟ୍ ଟା। ଆର୍ ସବୁ ଇଟା ବାଉଣ୍ଡ୍ରି ଦିଆ ହେଇଛେ, ହେ କଫି ଚାଷ୍‌କେ ଯେତେ ନିକେ କରାହେଇଛେ, ହେଟା ସବୁ ବାଉଣ୍ଡ୍ରି ଦିଆ ହେଇଛେ। ଆମେ ବି ଇ ଜାଗାକେ ଯାଇଥିଲୁଁ। ଦେଖୁନ୍, ହେଟା କେତେ ଦୂର୍‌କେ ପୁରା ଲହ ବାହିଛେ, କେନ୍ତା କରି ତୁଲୁଥିବେ ଯେ କିଜାନେ ବୁଆ, ଆଶ୍ଚର୍ଯ୍ୟ ଲାଗ୍ସି ପୁରା। ଗଛ୍‌କେ ଚଢୁଥିବେ କି କାଣା ଗୁଟେ ତୁଲବାର୍ ହେନ୍ତା ପ୍ରୋସେସ୍ ବି କରିଥିବେ। ଇଟା ହଉଛେ ଗୋଲମରିଚ୍ ଏ, ଇଟା ଦେଖୁନ୍, ଛୋଟ୍ ଛୋଟ୍ ପୁରା ହେଇଛେ ଗୋଲମରିଚ୍। ନି ଦିଶବାର୍, ଟିକେ ନ ଜନା ପଡୁଛେ ହେଟା, ସେ ଫଲ୍ ଛୋଟ୍ ଛୋଟ୍ ଟା ପୁରା। ଆର୍ ଇଟା ସବୁ ନିକେ ଗାଡ଼ି ମାନେ କେତେ କେତେ ଟଙ୍କା, କେତେ କେନେ ରହେବାଟା, ଇଟା ସବୁ ଲେଖା ହେଇଛେ। ଆଉ ଇଟା ହଉଛେ କଫି ଦେଖୁନ୍, ଇଠାନେ ଏଟା ଯେନ୍ ଗୋଲ୍ ଗୋଲ୍ ହେଇଛେ ନିକେ, ଛୋଟ୍ ଛୋଟ୍ ହେଇକିରି ଗୋଲ୍ ଗୋଲ୍ ଦିଶୁଛେ, ହେଟା ହଉଛେ କଫି। କଫି ହଏ। କେତେ କମ୍ ଫଲିଛେ, ତୁଲୁଛନ୍ ଗାହେଲେ। ଆର୍ ଇଟା ହଉଛେ କଫିର ଚାରା ଏ, ହେଟା ଜଗା ହେଇଛେ, ସବୁ ଚାରା କରା ହେଇଛେ ପରେ ଇଠାନେ। ଆରୁ ଇଟା ସେ ମିଶନ ଶକ୍ତି ବାଲେ ନିକେ, ଇଟା SHG group ବାଲେ ଏଟା ଗୁଟେ କେଫେ କରିଛନ୍। ଆରୁ ଇଠାନେ ସବୁ କଫି ମାନେ ଲୋକକେ ଦଉଛନ୍। ଗୁଟେ କପ୍‌କେ 10 ଟଙ୍କା କଫି ଇଠାନେ। ଆଉ ପାଖେ ପାର୍କ ଗୁଟେ ବି ଅଛେ ଦେଖୁନ୍। ଇଥିରର୍ ଆର୍ ଗୁଟେ ଭିଡ଼ିଓ ବି ଦେମି, ନେକ୍ସଟ ଭିଡ଼ିଓ। ବେଲେ ନିକେ ଥରେକେ ଯଦି ଭିଡ଼ିଓ ଦେଇଦେମି ବେଲେ ଗୁରଦୁର ଲମ୍ବା ହେଇଯିବା, ବେଲେ ଆର୍ ଗୁଟେ ପାର୍ଟ ହେଟା କରି ଦେଖାମି ସେଟା। ଏଟା ଦେଖୁନ୍, କେତେ ସୁନ୍ଦର ଦିଶୁଛେ ପୁରା। ପାର୍କ ମଜୁର ଅଛେ, କେତେ କାଣା ହେଟା ବନା ହେଇଛେ, ହେଟା ସିମେଣ୍ଟର ସବୁ। ଏଟା ସେ କଫି ଦେଖୁନ୍, ଏହେଦେ ଦିଶୁଛେ ହେଟା। କମ୍ ଫଲିଛେ କେଁ ହେଲେ କି ତୁଲଲେ ନ ଯେ। ଠିକ୍ ଅଛେ, ଇ ଭିଡ଼ିଓକେ ଇନେ ରଖୁଛେଁ, ଦେଖା ହେମା ଫେର୍ ନେକ୍ସଟ ଭିଡ଼ିଓରେ।